ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଅମକା ଆପଣମାନକୁ ସ୍ୱାଗତ କରୁଛେଁ ଆପଣମାନକର ଫେକ୍ ନ୍ୟୁଜ୍ ଚ୍ୟାନେଲ୍ ସସ୍ତା ନଶାକେ। ତ ଚାଲୁନ୍ ନଜର ପକାମା ଆଜିର ମୁଖ୍ୟ ସମାଚାର ଉପରେ। ଆସନ୍ତା 20ରୁ ବାତ୍ୟାର ସମ୍ଭାବନା, ସେଥିର୍ଲାଗି ସବୁ ବେଙ୍ଗ ଆଉ ଝୁରିମାନକୁ ସତର୍କ ରହବାର୍ କୁହାଯାଇଛେ। ରାଜ୍ୟ ସରକାର ବି ସେମାନକର ଲାଗି ରିଲିଫର ସୁବିଧା ଟାଇମରେ ପହୁଞ୍ଚାବାର ନିଷ୍ପତ୍ତି ନେଇଛନ୍। ଯୋଗେଶ ଜଜ୍‌ର ନ୍ୟୁ କମେଡି, ମିଷ୍ଟର କୁଲାଙ୍ଗାର ଦେଖି ହସି ହସି ପାଗଲ ହେଲେ ଦୁଇ ଛୁଆ। ରାଞ୍ଚି ପାଗଲଖାନାରେ ଭର୍ତ୍ତି କରାଯାଇଥିବାର ସୂଚନା ମିଲିଛେ। ମଦ ଉପରେ ସରକାରର ନୂଆ ନିଷ୍ପତ୍ତି। ମିଟୁ ଛାବରେ ଯେନ୍ ହିସାବେ ପାଏନ୍ ମିଶା ହଉଛେ ଯେ ସେଟାକେ ଦୃଷ୍ଟିରେ ରଖି ମିଟୁ ଛାବକେ ସରକାର ବ୍ୟାନ୍ କରିଛନ୍। ଟ୍ରେନ୍ ଚଳାଚଳରେ ବାଧାପ୍ରାପ୍ତି ଦେଖାଦେଇଛେ। ସେରଘେଟପାଲି ଅଭିମୁଖେ ଯାଉଥିବାର ବୋତଲବାହୀ ଟ୍ରେନ୍ ସୁକୁରଘୁଟ ଛକରେ ବିଲେଇ ବାଟ ଛେକି ଦେଇଥିବାରୁ ଟ୍ରେନ୍ ଆଗକେ ବଢ଼ି ନି ପାରବାର୍। ସେଥିର୍ଲାଗି ଜନସାଧାରଣକେ ବହୁତ ଅସୁବିଧାର ସମ୍ମୁଖୀନ ହେବାର୍ ପଡୁଛେ। ଇଥର ଦିୱାଲୀରେ ସରକାରର ନୂଆ ନିୟମ। ଦିୱାଲୀରେ ଟିକଲି ଫଟକରା ସାଙ୍ଗେ ସାପ୍ ଲେଣ୍ଡି ଆଉର୍ ଝିରଝିରିକେ ସରକାର ବ୍ୟାନ୍ କରବାର୍ ଉପରେ ଅଛନ୍। ଆସୁନ୍ ନଜର ପକାମା ଖେଲ୍ ଖବର ଉପରେ। ଜାତୀୟ ସ୍ତରୀୟ ରମି ଟୁର୍ଣ୍ଣାମେଣ୍ଟ ଆଜିଠାନୁ ଷ୍ଟାର୍ଟ ହେଇଗଲାନ। ଆସବାର ଅକ୍ଟୋବର 33ରେ ତାର ଫାଇନାଲ ଦେଖବାର୍‌କେ ପାଇବେ। ଆଜିର କେଲିବାଡ଼ି ମ୍ୟାଚ୍‌ରେ ମିଷ୍ଟର ବେଇମାନ ମ୍ୟାନ୍ ଅଫ୍ the match ପାଇଛନ୍, ସାଙ୍ଗେ 2.5 ଟଙ୍କାର ଚେକ୍ ପାଇଛନ୍। ସମାଚାର ଏତ୍କିରେ ସମାପ୍ତ ହେଲା, ବାକି ପେପରରେ ପଢ଼ି ନେବ। ଫେର୍ ଭେଟ ହେମା କାଲକେ, ରହେନି। ଜୟ କୋଶଲ, ଜୟ ମା ସମଲେଇ।